Hello friends, good morning. ଜୁହାର ସମସ୍ତଙ୍କୁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମସ୍ତରେ ଥିବେ, ଖୁସ୍‌ରେ ଥିବେ। ଆଉ ମୁଇଁ ବି ବଢ଼ିଆ ଅଛେଁ। ଆଉ ଆଜିର ବ୍ଲଗ୍‌ରେ ସ୍ପେସିଆଲି ଲିମ୍ଫୁଲ୍‌ର ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ମୁଇଁ ଗାଧେଇକିରି ପଲେଇ ଆସିଲିନ, କପଡ଼ା ଲତା ସବୁ ସଫା ସୁତୁରା କରିକି ସାରିକିରି ପଲେଇ ଆସିଲିନ। ଆଉ ଇଟା ଏକା ତାର୍ ବାପା ଏକା ଆନିଛନ୍ ଫୁଲ୍‌ଟା, ଆଗରୁ ଏକା ଚତରେଇକିରି ଆନିଛନ୍, ସିଆଡ଼େ ଅଧା ପାଛ୍‌ରି ଦେଲେନ। ତ ଇଟା କିଛି ଅଛେ, ତ ଆପଣମାନକେ ଦେଖେଇ ଦେସି କହେଲି। ତ ଇଟା ଏନ୍ତା ଏକା ଇତାର୍ ପତର୍‌କେ ଗୁଣା କରିକିରି ରଖ୍‌ସନ୍ ଆଉ ପଖାଲ୍ ସାଙ୍ଗେ ଦେଇକିରି ଖାଏସନ୍। ସ୍ପେସିଆଲି ଖରା ମାସେ ଇଟା ଏକା ବେଶୀ ଲୋକମାନେ ଖାଏବାର୍ ଲାଗି ପସନ୍ଦ କରସନ୍। ଏନ୍ତା ଖରା ମାସେ ହିଁ ତାର୍ ସିଜନ୍‌ର ମଜା ଉଠାସନ୍ ଆଉ ଫୁଲ୍‌ଟା ସବଜି ବନେଇକିରି ଖାଏସନ୍। ତ ଇତାର୍ ପତର୍ ଆଉ ଫୁଲ୍ ଦୁହିଟା କାମରେ ଆଏସି। ଲିମ୍ଫୁଲ୍ ଖାଏଲେ ପୁରା ବଡିରେ ଯାହା ବେମାରୀ ଥିବା ସବୁ ଦୂର୍ ହେଇଯିବା କହିକି ଠକି ଠକି ଖୁଆସନ୍ ସବକେ। ତ ଏଇଟା ଦେଖୁନ୍, ଲିମ୍ଫୁଲ୍ ଆଉ ଲିମ୍ପତର୍ ଦୁହିଟା ଏକା ବନାମୁ ଆମେ। ତାର୍ ବାପା ଏକା ପସନ୍ଦ କରସନ୍, ତ ତାଙ୍କର୍ ଲାଗି ହିଁ ବନା ହେବା। ଆଉ ଇ ପତର୍ ଗୁଣାଟା ପଖାଲ୍ ଥି ତାର୍ ବାପାକେ ଦେଖି ଦେଖି ମିନୁ ବି ଭଲ୍ ଲାଗ୍‌ସି କହିକିରି ଲଗାସି ଆଉ ଖାଏସି। ଆଉ ମୁଇଁ ତ ପସନ୍ଦ ନି କରେ, ଫୁଲ୍‌କେ ବି ପସନ୍ଦ ନି କରେ କି ପତର୍‌କେ ବି। ତ ତାଙ୍କର୍ ଲାଗି ଚାଲ ବନାମା ଆଜିର ସ୍ପେସିଆଲି ଲିମ୍ଫୁଲ୍ ରେସିପି। ତ ଜଲ୍ଦି ଜଲ୍ଦି ମୁଇଁ ଇଟା ଯାହା ବାକି ଅଛି ଚତରେଇ ଦେସି ଆଉ ଫୁଲ୍‌ଟା ଜଲ୍ଦି ସିଝାମା। ଆମର୍ ଲାଗି ଆଲୁ ଭଜା, ଟମାଟୋ ତରକାରୀ ହେଇଯାଇଛେନ, ଆମେ ସେଥିରେ ଏକା ଖାଇଦେମୁ। ତ ତାଙ୍କର୍ ଲାଗି ଫୁଲ୍‌ଟା ବନେଇଦେବି ମୁଇଁ। ତ ଚାଲ, ଭିଡିଓକେ କଣ୍ଟିନ୍ୟୁ କରିକିରି ଦେଖବେ ଆଜିର ବ୍ଲଗ୍‌ରେ କାଁ କାଣା ଅଛେ। ତ ମୋର୍ ଭିଡିଓ କଣ୍ଟିନ୍ୟୁ କରୁନ୍। ଭିଡିଓ ଯଦି ଭଲ୍ ଲାଗ୍‌ବା ବେଲେ ଜରୁର୍ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ଆଉ ଭିଡିଓଟା ମୋର୍ କଣ୍ଟିନ୍ୟୁ କରିକିରି ଦେଖୁନ୍। ତ ଆପଣମାନକେ ଯଦି ଭଲ୍ ଲାଗ୍‌ବା, ଜରୁର୍ ସବସ୍କ୍ରାଇବ୍‌ଟେ କରବେ ବୋଲି ବହୁତଟେ ଆଶା। ତ ଚାଲ, ରେସିପି ଦେଖମା କେନ୍ତା ବନାମା ଯେ। Hello friends, good morning. ତ ଭଏସ୍ ଓଭର୍ ଦେଲା ବେଲେ ଆଜି ସକାଲେ ଦଉଛେଁ, ସେତାର୍ ଲାଗି ଗୁଡ୍ ମର୍ଣ୍ଣିଂ କହେଲି ଆପଣମାନକେ। ତ ଆମର୍ ଘରର ପାଖେ ହିଁ ଏକା ମୁଡ଼ାଟା ଅଛେ, ତ ସେତାର୍ ଲାଗି ମୁଇଁ କପଡ଼ାକେ ଇନନ ଧୁଇ ପକାବି କହେଲି। ଆଉ ଭିଡିଓଟା କାଲିର ଏକା। ଏଇଟା ଦେଖୁନ୍, ଦୁଇଟା ସିଢ଼ି ଅଛେ ସିଆଡ଼େ, ସିଆଡ଼ଟା ବି ବଡ଼୍ ବଡ଼୍‌ଟା ଅଛେ। ତ ମୁଇଁ ଇଆଡ଼େ ହିଁ ଏକା ଜଲ୍ଦି ନ ପଲେଇ ଯିବି ଇଆଡ଼ୁ କହେଲି, ଆଉ ମୁଇଁ ଇଆଡ଼େ ପଲେଇ ଆସିଛେଁ, ସେ ସିଢ଼ି ଆଡ଼େ ନି ଯାଇନ। ତ ଦେଖୁନ୍, ଆମର୍ ଘର୍ କେତେ ପାଖେ ଅଛେ ଆଉ ମୁଡ଼ାଟା କେତେ ପାଖେ ଅଛେ, ଏନ୍ତା ହିଁ ଏକା। ଆଉ ଆପଣମାନେ ଯେନ୍ ଘରଟା ଦେଖୁଛନ୍, ସେଟା ସିଢ଼ିର ସିଆଡ଼େ ଯେନ୍ ହାଲକା ସା ଦେଖା ଯାଉଛେ, ସେଟା ଆମର୍ ଫାର୍ମ। ଭଲସେ ଜନା ନି ପଡ଼ବାର୍। ତ ଏନ୍ତା ହିଁ ଏକା ପାଖେ ହିଁ ଅଛେ, ତ ଜଲ୍ଦି କାମ୍ ପଟି ଯିସି। ଆଉ ବହୁତ ପାଣି ଅଛେ ଇନ, ବହୁତ ବଡ଼୍ ମୁଡ଼ାଟେ। ତ ମୁଇଁ କାମ୍ ସାରିଦେଲି ଜଲ୍ଦି। ଚલો। କପଡ଼ାକେ ଟିକେ ଖରାରେ ଦେଖେଇ ଦେସି। ଆଉ ଖରା ଦିନ ପଲେଇ ଆସଲାନ, ବେଶୀ ଘଣ୍ଟା ଘଣ୍ଟା ସୁଖାଲେ ଭଲ୍ ନି, କପଡ଼ା ଫାଟି ଯିସି। ତ ଟିକେ ପାଏନ୍ ପଡ଼ବାର୍ ତକ୍ ଟିକେ ରଖିକିରି ମୁଇଁ ଜଲ୍ଦି ନେଇଯିବି କପଡ଼ା ଲତା। ତ ଟିକେ ଏନେ ପାଏନ୍ ଝରବାର୍ ତକ୍ ଥାଉ। ତ ଚାଲ ଯିମା। ଜୁନୁ, କାଣା କରୁଛୁ? ପାଏନ୍ ପିଆସୁଛେଁ। କାଣା? ପାଏନ୍ ପିଆସୁଛେଁ। ଆଉ ଟିକେ ଖେଲି ପକଉଛୁ। ତୋର କାଣା ହେଲା? कुछ नहीं। हेलो गाइस, मैं बहुत दिन के बाद वीडियो में आ रही हूँ और हम लोग का वीडियो कैसा लगता है कमेंट में बताना और लाइक, शेयर और कमेंट, सॉरी, सब्सक्राइब जरूर करना। ତ ଆମର୍ ଭାତ ହେଇଗଲାନ, ଟମାଟୋ ଟିକେ ବନେଇ ଦେସି ଭାବଲି, ତ ଜଲ୍ଦି ଜଲ୍ଦି ବନେଇ ପକାମା। ଚାଲ, ହେଇ ଆସଲାନ ଏଇଟା। ତ ଢାପି ଦେସି, ଆରାମସେ ସିଝିଯିବା। 2-4 ମିନିଟ୍‌ରେ ସିଝିଯିବା, ଆସଲା ପରେ ଦେଖିବି। ତ ଇଆଡ଼େ ଦେଖୁନ୍, ସବୁ ଘଷା ଲିପା ସରି ଯାଇଛେ, ସଜାସଜି କାମଟା ବାକି ଅଛେ ନ। ସବୁ କପଡ଼ା ମାନେ ଗଦେଇ ଦେଇଛେଁ ମୁଇଁ ଇଟା। ଆମରଟା ଏତ୍କି ଏରିଆ ହିଁ ଗୋବର୍ ଘସ୍ବାର୍ ଲାଗି ପଡ଼୍ସି। ଇଟା ଜୁନାଟା ଏ, ଜୁନା ଘରର ଦୁଆରଟା ଦେଖୁନ୍, ବାରଣ୍ଡାଟା। ଆଉ ଇ ତଲ୍ଟା ଆମର୍ ଲେଭେଲ୍ ନି ହେଲା, ସେତାର୍ ଲାଗି ଛଡ଼ା ହେଇଛେ। ବେଡରୁମ୍ର ଲେଭେଲ୍ରେ ଏକା ହେବା। ଇଆଡ଼େ ଗାଢା ଅଛେ, ସେତାର୍ ଲାଗି ଆମେ ଛାଡ଼ି ଦେଇଛୁଁ। ତ ଆଜି ସବୁଆଡ଼େ ସଫା ସୁତୁରା ଧୁଆ ପୁଛା ଚଲିଛେ ନ। ଆଉ ଆମର୍ ମହୁଲ୍ ଏତ୍କି ହେଇଛେ, ଦେଖୁନ୍। ଫାର୍ମ ପାଖେ ଗୁଟେ ଗଛ୍ ଅଛେ, ତ ତାର୍ ବାପା ଏକା ସିଆଡ଼ୁ ନେଇକିରି ପଲେଇ ଆଏସନ୍ ସକାଲୁ ସକାଲୁ। ମିନୁ ଦିନେ ଯାଇଥିଲା, ତ ବହୁତ ପଡ଼ି ବସଲାନ ଇଟା। ଏନ୍ତା ଏକା ସାଫ ସୁତୁରା କାମ୍ ଚଲିଛେ ନ। ତ ଇଆଡ଼େ ବାଥରୁମ୍, ସବୁ ପୂଜା ଘର୍ ସବୁଆଡ଼େ ମୁଇଁ ଧୁଇ ପୁଛିକିରି ସାରି ଦେଇଛେଁ ସବୁ। ଖାଲି ସଜାବାର୍ କାମ୍ ବାକି ଅଛେ। ଇନେ ଆମେ ଖରା ଦିନ ଆସିଗଲା, ସେତାର୍ ଲାଗି ଇନେ ନ କପଡ଼ା ଶୁଖେଇ ଦେସିଁ, ବାହାରେ ଏକା ବହୁତ ଖରାରେ ରଖଲେ କପଡ଼ା ଖରାପ ହେଇଯିବା କହିକିରି। ତ ଯାହା ବି ଆମର୍ ସାମାନ ପତର୍ ଘରେ ବ୍ୟବହାର ଲାଗି ରଖା ହେଇଥିସି, ଇଆଡ଼େ ଡେକଚି ଢାକନ୍ ସବୁ। ଆମର୍ ଗୁଦାମ ହିଁ ରୁମ୍ଟେ ଅଛେ, ତ ଇଆଡ଼େ ଏକା ଏକ୍ସଟ୍ରା ସାମାନ ମାନେ ରଖିଦେସୁଁ। ହଁ, ତ ଇଆଡ଼େ ଦେଖୁନ୍, ଇଟା ଆମର୍ ଦୁଆର୍ ଏକା, ବାହାରେ ଏକା ଖାଇଦେବା କହିକିରି ଭିତରେ ଟିକେ ନ ଅଛେ ତ ଶୁଖେଇ ଦେଇଛୁଁ। ତ ସବୁଆଡ଼େ କପଡ଼ା ଲତା ସବୁ ସାମାନ ମାନେ ପକେଇଛୁଁ, ପୁରା ଗୁଦାମ ଯେନ୍ତା। ତ ଏତ୍କି ସବୁ ସାମାନ ପୁଛିକିରି ସବୁଆଡ଼େ ସଜାବାର୍ ଲାଗି ପଡ଼ବା। ଇଆଡ଼େ ମୋର୍ ସିଲାବାର୍ କପଡ଼ା ମାନେ ପଡ଼ିଥିସି ନ, ସନ୍ଧ୍ୟାରେ ଏକା ମୁଇଁ ସଜବାଜ କରସିଁ, କେଥିରେ ଉସରାବାର୍ ଲାଗି ପଡ଼ସି। ଆଉ ବେଡ୍ ବି ଦେଖୁନ୍, ବହି ଖାତା ଠାନୁ ଇନେ ଧରି ଧରି ଶୋଉଛନ୍ ନ, ସବୁଆଡ଼େ ଅସନା ପଡ଼ିଛେ। ଆମର୍ ଘରେ ଡେଲି ଏନ୍ତା ଅବସ୍ଥା ପଡ଼ିଥିସି ନ, ଛୁଆମାନେ ଥିଲେ ଏନ୍ତା ହି ଏକା ହେସି। ଇଟା ସବୁ ନ୍ୟୁ ବୁକ୍ ଦୁଇ ଜଣକର୍ ଅଣା ହେଇଛେ, ଯେନ୍ଟା କଭର୍ ଲଗାବାର୍ ଲାଗି ପଡ଼ବା, ଇତାର୍ ବି କାମ୍ କରବାର୍ ଅଛେ ନ। ତ ଇନେ ଦେଖବାର୍ ଲାଗି ପାଉଥିବେ ଗୁଟେ ପେପରଟେ ଅଛେ, ସେନେ ମିନୁ ଏକା ସ୍ପିଚ୍ ଲେଖିଛେ, ସ୍କୁଲ ଏକ୍ସପେରିଏନ୍ସ ସ୍ପିଚ୍ ବୋଲିକିରି। ତ ତାର୍ ହ୍ୟାଣ୍ଡ ରାଇଟିଂକେ ତାର୍ ବାପା ଏକା ନୁହେଁ କହୁଥିଲେ ବେଲେ ମୁଇଁ ଟିକେ ଦେଖିଦେସିଁ ତ କହେଲି। ସେଟା ପ୍ରାକ୍ଟିସ୍ ଲାଗି ସେ ରବ୍ କରି ନେଇଛେ। ଆଉ ମତେ ଦେଖିଦେବ କହୁଥିଲା ବି। ଇନେ ଦେଖୁନ୍, ଆମେ ପେଟ୍ରୋଲର ଦାମ୍ ବଢ଼ିଗଲାନ, ସେତାର୍ ଲାଗି ଏକ୍ସଟ୍ରା ଆମେ ଆନି ଆନି ଡବାରେ ରଖି ପକଉଛୁଁ। କେତେବେଲେ ବଢ଼ିଯିବା, କମିଯିବା, ପଇସା ପତର୍ ନି ଥିଲେ ଇଟା କାଣା ଦଶା ଏ କହିକିରି। ପାରୁଥିବେ, କେତେ ସୁନ୍ଦର ଦେଖାଯାଉଛେ ଦେଖୁନ୍। ଆଉ ଇଟା ଏଖେନ୍ ଇନେ ଦେଖୁନ୍, ଲିମ୍ ଫୁଲ୍ କେତେ ସୁନ୍ଦର ଦେଖାଯାଉଛେ, ପୁରା ଗ୍ରୀନ୍ ଗ୍ରୀନ୍। ସିଝାବାର୍ ଲାଗି। କାଣା ଯେନ୍ତା ଦେଖାଯାଉଛେ ନ। ତ ଇଆଡ଼େ ମୁଇଁ ରଖିଛେଁ ଦୁଇଟା ଟମାଟୋ, ସେଥିରେ ଦେବାର୍ ଲାଗି ଏକା। ମର୍ଚି ଟିକେ, ଶୁଖା ମର୍ଚି କୁଟିକିରି ଦେବି, ଆଉ ଟମାଟୋ ଦୁଇଟା ରଖିଛେଁ ନ ସିଆଡ଼େ। ତ ଫାର୍ଷ୍ଟ ତ ଇଟା ଇଟାକେ ପୁରା ଉର୍ଲିକିରି ପାଛ୍ରି ପୁଛ୍ରା କରି ଇଟା ପାନିରେ କେତେ ସୁନ୍ଦର ଦେଖାଯାଉଛେ। ବଏଲ୍ କରବାର୍ ଅଛେ। ଇଟା ଲିମ୍ ଫୁଲ୍। ଏନ୍ତା ତ ବତାଲେ ମୁଇଁ ତ ଖାଏନି। ଟିକେ ତାର୍ ବାପା ଏକା ଆନିଛନ୍। ଗରମ କରିଦେବୁ, ଫୁଟେଇ ଦେବୁ ଟିକେ। ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ। ତ ଚାଲ ତ ବଏଲ୍ କରିଦେମା। ଆଉ କିଏ କିଏ ଲିମ୍ ଫୁଲ୍ ଖାଇଲେନ କି ନିହା, ଜରୁର କମେଣ୍ଟରେ ବତାବେ। ବହୁତ ହିଁ ପିତା ଲାଗ୍ସି। ପିତା ଚିଜ୍ ଖାଇବାର୍ କଥା ବି ଏ, ଜରୁରୀ ଏ, ବଡି ଲାଗି ଭଲ୍ ଲାଗେ, ଦେହ ଲାଗି ବି ଭଲ୍ ଲାଗେ। ଏଥିରେ ମୁଇଁ ଏକା ଯାହା ବି ଖରାପ ଚିଜ୍ ଥିବା ସେଟାକେ ହଟେଇ ଦେସି। ତ ମୁଇଁ ହାଲକା ସା ନୁନ୍ ଆଉ ହଲ୍ଦି ଟିକେ ପକେଇଦେବି। ଯାହା ବି ପୋକ୍ ମାଛି ବସିଥିବେ, ସେଟା ଖରାପ ଚିଜ୍ଟା ମରିଯିବା କହିକିରି ମୁଇଁ ଏନ୍ତା ନ ଏକା କରସି। ଏଟା ବାହାରର୍ ଚିଜ୍ ଏ, ସେତାର୍ ଲାଗି ଅଂଶଟା ଟିକେ ପଲେଇ ହଲ୍ଦି ଟିକେ ଦେଇଦେଲେ ଟିକେ ପିତା ଲାଗ୍ବା, ଭଲ୍ ଲାଗ୍ସି। ଏନ୍ତା କରିନେସି। କେନ୍ତା ଯାହା ବି କିଡ଼ା ମକଡ଼ା ବସିଥିସି ସେଟା ମରିଯିବେ ନ। ଏନ୍ତା ବି ତ ବଏଲ୍ କଲା ବେଲେ ମରିଯିବେ, ଫିର୍ ବି କମ୍ ପିତା ଲାଗ୍ବା। ହଲ୍ଦି ଟିକେ ପଡ଼ଲେ ଏନ୍ତା କରିଦଉଛେ। ଭଲ୍ ନ ଲାଗ୍ସି। ଚାଲ। ସଫା ସୁତରା ହେଇଗଲା ଯେନ୍ତା ଲାଗ୍ସି। ତ ପାଣି ଗରମ ହେଇ ବସଲାନ। ଆଉ ପଖାଲ୍ ସାଙ୍ଗେ ଖାଇଲେ ମସ୍ତ ଲାଗ୍ସି। ତ ଆପଣମାନେ ଖାଇଲେନ କି ନିହା, ଜରୁର କମେଣ୍ଟରେ ବତାବେ। ଆଉ ଯେନ୍ ଯେନ୍ ମାନେ ବି ଖାଏସନ୍, ଖାଏସନ୍, ଖାଇବାର୍ କଥା ବି ଏ। ତ ତାଙ୍କର୍ ଲାଗି ବନା ହେବା, ବାହାରେ ଏକା ରଖା ହେଇଛେ। ଯେନ୍ ଯାହାର ପସନ୍ଦ ଆଏ, ଜଲ୍ଦି ଜଲ୍ଦି ବନେଇକିରି ଖାଇନେଉ। ନୂଆ ନୂଆ ନ ଭଲ୍ ଲାଗ୍ସି ଟିକେ କଅଁଲି ଥିସି ବେଲେ, ଆଉ ବୁଢ଼େଇ ଗଲେ ଭଲ୍ ନାଇଁ ଲାଗେ। ଏନ୍ତା କହେସନ୍ ଏକା। ତ ଏଖେନ୍ ପୁରା ନୂଆ ନୂଆ ପତର୍ ପାଲିଛେ, ନୂଆ ମଝିରେ ଏକା ଦେଇ ଫୁଲ୍ ହେଇଛେ, ପୁରା ଭଲ୍ ଲାଗ୍ସି କହିକିରି ସଭେ ଆନୁଛନ୍। ସଭେ ଖାଇ ବସଲେନ। ତ ମୁଇଁ ସାଇଡ୍ ଆଡ଼ଟା ଲଟକିଛେ, ସେଟା ଟିକେ ପାଣିରେ ଦେଇ ଦଉଛେଁ। ଆରାମସେ ହେଇଯିବା, ଲଟକିଥିଲେ ରହିଯିବାନ ଉପରେ ଏକା କହିକିରି ମୁଇଁ ଏନ୍ତା କରିଦଉଛେଁ। ଏନ୍ତା 2-3 ମିନିଟ୍। ପାଏନ୍ ଗରମ୍ ହେଇ ବସଲାନ ଏଟା। ସିଝିଗଲା ବାଗି ଜଣା ପଡ଼ବାର୍ ତକ୍। ତ ମୁଇଁ ଟିକେ ଢାଙ୍କି ଦେସି। 2-3 ମିନିଟ୍ ମୁଇଁ ଛାଡ଼ିଦେବି। ବଏଲ୍ ହେଇଯିବା। ପୁରା ସିଝବାର୍ ଲାଗି, ପୁରା ଗ୍ରୀନ୍ଟା ପୁରା ତାର୍ କଲର୍ ଚେଞ୍ଜ ହେବାର୍ ତକ୍ ମୁଇଁ ଢାପିକିରି ରଖିଦେବି। 2-3 ମିନିଟ୍ ଏନ୍ତା ଏକା ଛାଡ଼ିଦେମା, ପୁରା ବଏଲ୍ ହେଇଯିବା। ତ ତାର୍ ପିତା ଅଂଶଟା ବି କିଛି ଗ୍ୟାସ୍ ହେଇକିରି ବାହାରି ଯିବା, ଆଉ ଯାହା ଖରାପ ଚିଜ୍ ବି ଥିବା ସେଟା ପଲେଇ ଯିବା କହିକିରି। ତ ମତେ ଲାଗୁଛେ ତ ନିହା ହଏ। ସିଝବାର୍ ଲାଗି ଛାଡ଼ି ପଡ଼ବା ଇଟାକେ। ପୁରା ଗ୍ରୀନ୍ ଗ୍ରୀନ୍। ଦେଖୁଁ ତିନେ ଏନ୍ତା ବାସ୍ନା ହେଉଛେ ଯେ। ଇଟା କିନି ବହୁତ ବାସ୍ନା ହେଉଛେ ଫିଲହାଲ। ପୁରା ପିତା ପିତା ବାସ୍ନା ହେଉଛେ। ଆଉ ମୁଇଁ ତ ଇତାର୍ ସ୍ମେଲ୍କେ କେଭେ ଏନ୍ତା ଆକାରରେ ନି ଜାଣିଥାଇ। ପୁରା ପିତା ପିତା ବାସୁଛେ ନ, ଅଜୀବ ଲାଗିଯାଉଛେ ଇଟା। ଆଉ ଯେନ୍ମାନେ ବି ନୂଆ ଇଟା ଲିମ୍ ଫୁଲ୍ ଖାଉଥିବେ କି ସିଝଉଥିବେ, ଯାହାର ପସନ୍ଦ ନି ସେ ଏକାର ଠିଆ ବି ହେଇ ନି ପାରେ, ହେନ୍ତା ଏକା ଲାଗୁଛେ। ମତେ ତ ଭଲ୍ ନି ଲାଗବାର୍। ଅଜୀବ ପୁରା ଲିମ୍ ଲିମ୍ ବାସି ଯାଉଛେ ନ ଫୁଲ୍ଟା ବି। ତ ପୁରା ଫୁଟେଇ ଦମୁ। ତ କଣ୍ଟିନ୍ୟୁ କରବେ ତାର୍ ରେସିପିଟା। ହେନ୍ତା କିଛି ନି ହୁଏ, ଟମାଟୋ ଯେନ୍ତା ହିଁ ନର୍ମାଲି ରାନ୍ଧସୁଁ, ଟମାଟୋ ଦେଇକିରି ଆଉ ମର୍ଚି ଟିକେ, ଲସୁନ୍ ଟିକେ ଏନ୍ତା ହିଁ ଦେଇକିରି ଭାଜି ଦେବାର୍ ଅଛି, ଶୁଖା ଭଜା। ତ ଭଲସେ ସିଝି ଯାଉ। ଏଥିରେ ଏକା ବହୁତ ବିମାରୀ ମାନେ ନି ହେସି, ସବୁ ବିମାରୀ ଥିଲେ ବି ମରିଯିସି କହିକିରି ପିତା ଖାଇଲେ ଭଲ୍ ଆଏ ଦେହେ ଲାଗି କହେସନ୍, ଲୋକମାନେ ଖାଏସନ୍, ଯାହାର ଯେନ୍ତା ପସନ୍ଦ। ମୁଇଁ ତ ଖାଏନି, ତ ଟ୍ରାଏ କର୍ମା ଯେ ଏତେ ପିତା ବାସ୍ନା ହେଉଛେ ଯେ ତ ସବୁ ଉଡ଼ି ଯାଉଥିବା ଯେନ୍ତା ଲାଗୁଛେ, ଆଉ ପିତା ନି ଲାଗେ ବୋଧେ, ଏନ୍ତା ଟାଇପ୍ର ଲାଗୁଛେ। ତ ହେଇ ବସଲାନ, ମୁଇଁ ତାକେ ପାଏନ୍ରୁ ଛାଣିଦେବି ଆଉ ଧୁଇଦେବି ଟିକେ, ଆଉ ତାର୍ ବାଦ୍ ରାନ୍ଧି ବସ୍ବି। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ତ ଚାଲ ବାହାରେ କାଣା ହେଉଛେ ଦେଖି ଆଏମା। ଦେଖୁନ୍ ତା ଗୁଟେ ଦୁଆରେ କେତେ ସାରା ମହୁଲ୍ ଶୁଖେଇଛନ୍। ଇଟା ଏକା ସେ ତାଙ୍କର୍ ଆଏ, ଆଉ ଇ ବାହାରର୍ଟା ଏକା ଆମର୍ଟା ଆଣିଛନ୍। ଆଉ ଏତେ ଖରା ଦେଉଛେ ଯେ ଦେଖୁନ୍। ବହୁତ ଖରା ଦେଉଛେ। ମହୁଲ୍ ଶୁଖାବାର୍ ଲାଗି ଇଟା ଘସା ଲିପା ଚାଲିଛେ ନ ସାମ୍ନାଟା। ତ ଇଆଡ଼େ ଦେଖୁନ୍, ଲିମ୍ଗୁଣା ବନାବାର୍ ଲାଗି ଶୁଖା ହେଇଛେ ତାର୍ ଡାଲ୍। ଆଉ ସିଆଡ଼େ ତାର୍ ଆପା ଏକା ରାନ୍ଧି ନେଉଛନ୍ ଫୁଲ୍କେ। ତ ଖାନା ତିଆରି ହେଇଗଲା। ଇଟା ତାଙ୍କର୍ ଲାଗି ହିଁ ବଢ଼ା ହେଇଛେ, ଆମେ ତ ଖାଉନି। ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଥିରେ ଏକା ଟମାଟୋ ହିଁ ମିକ୍ସ କରାହେଇଛେ। ତ ଏନ୍ଜୟ କରୁନ୍ ଆମର୍ ଭାତ୍ ପଖାଲ୍, ଲିମ୍ ଫୁଲ୍ ତୁନ୍। ଟାଟା।